ତମେ ଗଡ଼ଲାସ ନି, ହଁ। ହେନ୍ତି ମହାପ୍ରଭୁ ମିଶା ଆମକେ ଗଡ଼ଲା। ଗଡ଼ଲା। ସତ୍ କି ନାଇଁ? ଗଡ଼ଲା। କେତେ ଡିଜାଇନ କରି ଏନ୍ତି ଗଡ଼ଲା। ତେବେ ଉପର ବାଲା ମହାପ୍ରଭୁ ମିଶା ଆମକେ ଗଡ଼ଲା। ଗଡ଼ଲା। ବଢ଼ିଆ କରି ଡିଜାଇନ, ନାକ, କାନ ସବୁ ଦେଲା। ଦେଲା। ତେବେ ହେ ଉପର ବାଲା ତମେ ଗଡ଼ତେ ରହ କି ନା? ହଁ, ମୁଇଁ କାତା ହେଇତରେ ବି, ହଁ। ତେବେ ଯୀଶୁ ମହାପ୍ରଭୁ ବଲବା, ମହାପ୍ରଭୁ ସେ ଗଡ଼ି କରି କେନ୍ତା କରଲା କି ଏ ଜଗତ ଲଗେ, ପୃଥିବୀ ଲଗେ ଆମକେ ଆନଲା। ଆନଲା। ତେବେ ଏ ଆମକେ ହେତିକି ସୁନ୍ଦର ରୂପ ଗଡ଼ଲା ପ୍ରଭୁକେ ଆମେ ନାଇଁ ଜାନଲେ ଭଲ୍ ନାଇଁ, ସତ୍ କି ନାଇଁ? ତେବେ ସେ ଭଗବାନକେ, ହେ ମହାପ୍ରଭୁକେ ଆମେ ଜାନବାକେ ପଡ଼୍ସି। ପଡ଼୍ସି। ଜାନିକରି ଏ ଜଗତ ଲଗେ ଆଜି ଅଛୁ, କାଲିକେ ନାଇଁ। ନାଇଁ। ହଁ, ସତ୍ କି ନାଇଁ? କେବେ ମିଶା ମରିଯିବାର ଏକା। ଏ ମତ ପୁରା ସବୁଦିନ କହୁଛି। ହଁ, ତମେ ହେଲେ ବି, ମୁଇଁ ହେଲେ ବି ମନା ମିଶା ମରିଯିବାଟା। ତେବେ ସତ୍ ମହାପ୍ରଭୁକେ ଆମେ ଜାନଲେ ବୋଲେ, ମରିଗଲେ ବି ସ୍ୱର୍ଗ ରାଜ ମିଲସି। ଆଚ୍ଛା। ତେବେ ସ୍ୱର୍ଗ ରାଜ ଯିବାର ଅଛି ବୋଲେ, ଗୋଟେ ବିଷୟ କାଇଟା ବୋଲେ, ଏ ଜଗତ ଲଗେ ସତ୍ ମହାପ୍ରଭୁ ଜାନବାର ଅଛି, ଆମର ପାପ ଖଣ୍ଡନ ହେବାର ଅଛି। ଖଣ୍ଡନ ହେବାର। ସତ୍ କି ନାଇଁ? ହେଲେ ପାପ ଖଣ୍ଡନ ନାଇଁ ହେଲେ ବୋଲେ ସ୍ୱର୍ଗ ରାଜ ନାଇଁ। ସେ ପାପ କୋନେ ଖଣ୍ଡନ କରବା ବୋଲେ, ଯୀଶୁ ମହାପ୍ରଭୁ ନିଜେ ଆମର ଲାଗି ସେ ମରିଗଲା। ମରି ଯାଇକରି ରକ୍ତ ଝରାଇଲା, ତାର ରକ୍ତ ଦ୍ୱାରା ଆମର ପାପ ଖଣ୍ଡନ ହେଇସି। ଯୋଉ ନାଇଁ କି ପ୍ରଭୁ ଯୀଶୁ ବିଶ୍ୱାସ କରି, ପ୍ରଭୁ ମୁଇଁ ପାପୀ ଲୋକ ଆଏ, ମୁଇଁ ଭଲ୍ ଲୋକ ନାଇଁ, ମତେ କ୍ଷମା କର ବୋଲେ, ଯୀଶୁ ମହାପ୍ରଭୁ କେନ୍ତା କରସି? କ୍ଷମା ଦେସି। କ୍ଷମା ଦେବାଟା ଏକା ନାଇଁ, ଏ ଜଗତ ଲଗେ ସୁଖ ଶାନ୍ତି ଦେସି, ସେତିକି ଏକା ନାଇଁ, ମରିଗଲେ ବୋଲେ ସ୍ୱର୍ଗ ରାଜ ଦେସି। ତେବେ ଯୀଶୁ ମହାପ୍ରଭୁ ଏ ଜଗତ ଲଗେ ଆମର ଲାଗି ଏକା ଆଇଲା। ମାନେ ଲୋକକେ କେନ୍ତା କରଲା ବୋଲେ, ଏନ୍ତି ଇଟା ଆମେ ଯେନ୍ତି ଘଡ଼ଲୁନି, ସେନ୍ତି ଘଡ଼ଲା ଆମକେ। ଘଡ଼ଲା। କେତେ ସୁନ୍ଦର ମୁହଁ, ନାକ, କାନ ସବୁ ଦେଲା। ସବୁ ଦେଲା। ତେବେ ଜଗତ ଲଗେ ଘଡ଼ଲା, ଛାଡ଼ିଦେଲା, ଆମେ ଆଗ ଭଲ ଭାବରେ ଜିଇବାର ଅଛି। ଭଲ ଭାବରେ ଜିଇ କରି, ମନ୍ଦ ରାସ୍ତାରେ ନାଇଁ ଯାଇକରି, ଭଲ ହେଇକରି ରହିଲେ ବୋଲେ ଏକା ସ୍ୱର୍ଗ ଯିବୁ, ନହେଲେ ନରକ ଯିବୁ। ନରକେ ଭୟଙ୍କର ରହିସି, ଅଗ୍ନି ରହିସି। ହଁ, ତେବେ ନରକେ ନାଇଁ ଗଲା ପରେ ପ୍ରଭୁ ଯୀଶୁ ଆମକୁ ଉଦ୍ଧାର କରବାକେ ଯାଇଲା। ତେବେ ତୋର ନାଁ କାଇଁ ନା ହେଲେ? ମୋର୍ ନାଁ ଚୈତୁ। ଚୈତୁ। ତେବେ ତମେ ମିଶା ପ୍ରଭୁ ଯୀଶୁକେ ଯଦି ବିଶ୍ୱାସ କରି, ମହାପ୍ରଭୁ ମକେ କ୍ଷମା କର ବୋଲି ଦେଲେ ପ୍ରଭୁ ଆମକେ ସାହାଯ୍ୟ କରସି। ସାହାଯ୍ୟ କରସି। ହଁ, ସେଟା ଏକା। ତେବେ ବଢ଼ିଆ ଘଡ଼ଲାସ ନି। ଘଡ଼ା, ପ୍ରଭୁ ଯୀଶୁକେ ବିଶ୍ୱାସ କରା, ଆମେ ପ୍ରଭୁ ଯୀଶୁ ଆମର ସାଙ୍ଗର କୁମଲି କାଏ, ଏତ୍କି ଲୋକ। ତେବେ ଆମେ ମିଶା ଏଇ ଖାନଦାନ ଲୋକ ଏକା। ସିନା ପ୍ରଭୁକୁ ବିଶ୍ୱାସ କରଲୁ, ଆମେ ଭଲ, ଚୋର ନାଇଁ, ଚୁରିଆ ନାଇଁ, କିଛି ନାଇଁ, ଆରାମରେ ପ୍ରଭୁ ଯୀଶୁ ଏକା ଆମକେ ବଦଲାଏ। ଆରାମରେ ଜିଇଁତେ। ହଁ, ସତ୍ କି ନାଇଁ? ତେବେ ଭାଇ ମହାପ୍ରଭୁ ଏକା, ଯୀଶୁ ମହାପ୍ରଭୁ ଏକା ଆମକେ ବଦଲେଇ ଦେଇକରି କାଇସି କରଲା। ତେବେ ଚୈତୁ ବଲବା ତମେ ପ୍ରଭୁକୁ ବିଶ୍ୱାସ କରଲେ, ଯୀଶୁ ପ୍ରଭୁ ଆମର ଲାଗି ଆମକେ ପ୍ରେମ କରଲାନି, ଆମର ଲାଗି ସେ ମରିଗଲା, ଆମର ଲାଗି ରକ୍ତ ଝରାଇଲା, ଯେ କି ତାର ଲଗେ ଆସବା ତାକେ ରକ୍ଷା କରେ। ରକ୍ଷା କରେ। ଠିକ୍ ଅଛି, ହଁ? ବଢ଼ିଆ କାମ କରଲାସ ନି। ଯେ ଡିଜାଇନ ଭାବରେ। ଆସିକରି ଲାଗିରେ ବି ଆକେ ବିଚା। ହଁ।